ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର। ତ ଆଜି ମୁଇଁ ବନେଇଥିଲି କଡି ଭେଣି ଟମାଟୋ ଚୁରଚୁଟା। ତ ବିନା ମସଲାରେ ବନେଇଥିଲି। ମସଲା ଖାଇବାର୍ ଲାଗି ନା ମତେ ଭଲ୍ ନାଇଁ ଲାଗ୍ବା, ତ ହେଥିଲାଗି ସବୁଦିନ ଚେଷ୍ଟା କରସିଁ ବିନା ମସଲାରେ କେନ୍ତା ଏନା ଭଲ୍ ରେସିପି ମାନେ ବନାମି କହିକିନା। ତ ଇଟା ଦେଖୁନ୍, କଡି ଭେଣି ଟମାଟୋକେ ଭଲସେ ଧୁଇ ଧୁଆ କିନା ରଖିଦେଇଛେଁ। ଆଉ ଭେଣିକେ ବି ଭଲସେ ଧୁଇକିନା କାଟି କୁଟା କିନା ରଖିଦେଇଛେଁ। ଆଜି କିଏ ଘରେ ନାଇଁ ଥେଇ, ସଭେ ଭୁଜି ଖାଇ ଯାଇଥିଲେ। ତ ଇଟା ମୁଇଁ ଏକଲା ଲାଗି, ମୁଇଁ ଘରେ ଏକଲା ଥିଲି, ତ ହେଥିଲାଗି ମୋର୍ ଲାଗି ବନେଇଥିଲି ମୁଇଁ। ଆଉ ବାକି ଲୋକମାନେ ତ ମସଲା ନାଇଁ ହେଲେ ନାଇଁ ଚଲନ୍ ସେମାନେ, ଛୁଆମାନେ ବି ମସଲା ଖାଇସନ୍। ତ ଇଟା ଦେଖୁନ୍, କଡ଼େଇ ଗରମ ହେଇଗଲାନ। କଡ଼େଇ ଗରମ ହେଇଗଲା ପରେ ଟିକେ ସୁରଷୋ ଦେଇଦେଲି, ତାପରେ ଶୁଖା ମିର୍ଚା ଗୁଟେ ଦେଇଦେଲି, ତାପରେ ପହିଲା ଭେଣିକେ ଦେଇ ଦଉଛେଁ, ନାଇଁ ହେଲେ ଭେଣି ଘେଙ୍ଗଲେଇ ଯିବା, ଭଲ୍ ନାଇଁ ଲାଗେ। ତ ଦେଖୁନ୍, ପହିଲା ଭେଣିକେ ଦେଇ ଦଉଛେଁ, ଆଉ ସେଥିରେ ଟିକେ ନୁନ୍, ଟିକେ ହଲ୍ଦି ଟିକେ ଦେଇଦେମି, ଆଉ ଭଲସେ ଟିକେ ଭାଜି ଦେମି, ଆଉ ଟିକେ ଭାଜି ହେଇଗଲା ପରେ ସେଥିରେ କଡି ଦେଇଦେମା। ଆଉ କଡି ଆଗରୁ ଦେଇଦେଲେ ନାଇଁ କେଁ, ଭଲ୍ ନାଇଁ ଲାଗେ, କଡି ପୁରା ସିଝିଯିବା, ମାନେ ପୁଡ଼ିଗଲା ଲେକେନ୍ ହେଇଯାଏସି, ଭଲ୍ ନାଇଁ ଲାଗେ। ତ ହେଥିଲାଗି ଭେଣି ଟିକେ ସିଝି ଆଇଥିବାନ ଅଧାଟିଆ, ତାପରେ ଦେଇଦେମା କଡି। ତ ଦେଖୁନ୍, ଫାଇନାଲି ଅଧାଟିଆ ସିଝିଗଲାନ ଭେଣି। ତ ଇହାଦେ ଦେଇଦେମା କଡି। ତ ଫ୍ରେଣ୍ଡସ୍, ଦେଖୁନ୍, ଭେଣି କଡିକେ ଟିକେ ଭାଜି ଦେଲା ପରେ ଇହାଦେ ଦେଇଦେମା ଟମାଟୋ। ତ ଦେଖୁନ୍, ଫାଇନାଲି ଦେଇଦେଲି ଟମାଟୋ। ଆଉ ଟମାଟୋକେ ଟିକେ ଭଲସେ ଉଲ୍ଟା ପୁଲ୍ଟା ଘାଟି ଦେଲା ପରେ ସେଥିରେ ଟିକେ ଦେଇଦେମା ନୁନ୍। ନୁନ୍ ଦେଲେ ଭଲସେ ଟମାଟୋ ସିଝିଯିବା। ତ ଦେଖୁନ୍, ଦେଇଦେଲି ନୁନ୍ ଆଉ ଟିକେ ଦେଇଦେମା ହଲ୍ଦି। ଆଉ ତାହାକେ ଟିକେ ଭଲସେ ଘାଟି ଘୁଟା ଦେମା। ଆଉ ଟମାଟୋ ସିଝିଗଲା ପରେ ରେଡ଼ି ହେଇଯିବା ଆମର୍ କଡି ଭେଣି ଟମାଟୋ ଭଜା। ତ ଦେଖୁନ୍, ଫାଇନାଲି ରେଡ଼ି ହେଇଗଲାନ ଆମର୍ ଭଜା। ତ ଇଟାକେ ଗୁଟେ ଅଲଗା ଜାଗାରେ କାଢ଼ିଦେମା। ତ ଫ୍ରେଣ୍ଡସ୍, ଦେଖୁନ୍ କେନ୍ତା ଟେଷ୍ଟି ଭଜା ରେଡ଼ି ହେଇଗଲା। ତ ଆଜି ଭିଡ଼ିଓକେ ଏତ୍କିରେ ଏଣ୍ଡ କରୁଛେଁ। ଦେଖାମା ଫିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ ଆଉ ନ୍ୟୁ ରେସିପିରେ। Thank you for watching. Bye bye.